ଜୟ ମା ସମଲେଇ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ଆଶା ଯେ ଭଲ୍ ଥିବେ। ଆମେମାନେ ବି ବହୁତ ଭଲ୍ ଅଛୁଁ। ଆଉ ଏଟା ଦେଖୁନ୍, ଛୁଆମାନଙ୍କର୍ ଲାଗି ମୁଇଁ ଏଟା ଟିଫିନ୍ ବନଉଛେଁ ସକାଳୁ। ତ ପନିର ଟିକେ ଥିଲା ବେଲେ ଏଟା ପନିରକେ ତରକାରୀ କରିଦେଲି ରୁଟି ସାଙ୍ଗେ ନେବାର୍ ଲାଗି। ଆଇଲା ନ ବସ୍। ଛୁଆମାନେ ଗଲା ପରେ ନା ଏଟା ମିଷ୍ଟରଙ୍କର୍ ଲାଗି ଟିକେ ଲାଲି ଚାହା ସବୁ ପକେଇ ପୁକା କରି କରିଦଉଛେଁ। ସ୍ପେଶାଲ୍ ଚାହା ପୁରା ପିଇସନ୍, ଲାଲି ଚାହା। ଆଉ ଏଇଟା ଆଇସିଥିଲେ ଦାଦା ଗୁଟେ, ମାନେ ମୋର୍ ଅଜା ଶ୍ୱଶୁରଟେ ହେବେ, ତ ତାଙ୍କର୍ ଲାଗି ଏଇଟା ଚାହା ବସେଇଥିନି, ଇଆଡ଼େ ଭାତ ତିଅଣ ବସେଇଥିନି। ଆଉ ଗୁଟେ ଆଡ଼େ ତ ଭାତ ପାଣି ବସେଇଥିଲି, ଆଉ ଗୁଟେ ଆଡ଼େ ଡାଲି ବସେଇଥିଲି। ବାକି ଇହାଦେ ସବୁ ରନ୍ଧାବଢ଼ା ସରଲାନ। ଇଆଡ଼େ ଭେଣ୍ଡି ଆଉ ପିଆଜକେ ନିକେ ଟିକେ ଭାଜି ଦଉଛେଁ, ବେଲେ ଖାଇଦେମୁନ ବୋଲିକିରି। ଲେଟ୍ ହେଇଗଲା, ସେ ଦାଦା ବସିକରି କଥାବାର୍ତ୍ତା ହେଲା ବେଲକେ ବୋଲଛନ୍, ବେଲେ ଅରୁଆ ଟିକେ ଲଗେଇଦେଲି। ଆଉ ଇଟା ଦେଖୁନ୍, ଜନେ ଖରାପ୍ ହେଇଯାଇଛନ୍ ବେଲେ ନଉଛନ୍ ବଲାଙ୍ଗୀରେ, ଏନ୍ତା କରି ବଜା ବଜେଇ କରି ନେସନ୍ ପୁରା। ଆଉ ମୋର୍ ଖାନାରେ ଦେଖୁନ୍, ଭାତ ଡାଲିକେ ପୁରା ସରସରା କରି ଗୁଲେଇ ଦେଇଛେନ। ଆଉ ଟିକେ ଖାଇଥିଲି ନ ବୋଲୁନ୍ ତ, ଫେର୍ ସୋର୍ କଲି। ଆଉ ଇଟା ଟିକେ ଭିଡ଼ିଓ କରିଦେଇଛେଁ। ଆଉ ସେଥିରେ ଭେଣ୍ଡି ଆଉ ପିଆଜ ଭଜା, ଆଚାର୍ ଟିକେ, ତାପରେ ଦହି, ମାନେ ପିଆଜ କାକୁଡ଼ି ଦେଇକରି ରାଇତା ଟାଇପ୍‌ର, ଆଉ ଡାଲି ଭାତ ହେନ୍ତା କରି ଆଜି ଖାଇଦେଲୁନ। ଆଉ ଇଟା ତାପରେ ଟାଇମ୍ ହେଇଯାଇଥିଲାନ କିନି, ଇଟା ଛୁଆମାନେ ଟିଉସନ୍ ପଲେଇଥିଲେନ, ଆଉ ତାର୍ ପରର୍ ଭିଡ଼ିଓ ଏଇଟା। ତ ଘର୍ ଦୁଆର୍ ମାନେ ପୁରା ମଇଲା ହେଇଯାଇଛେ। ଆଉ ମୋର୍ ସେ ଯେନ୍ ହେଲ୍ପର୍ ଅଛନ୍, ତାଙ୍କର୍ ଦେହ ଟିକେ ଭଲ୍ ନାଇଁ ନ ବେଲେ ସେଥିର ଲାଗି ନାଇଁ ଆସବାର୍। ତ ଘରର୍ କାମ୍ ବି ମତେ ଦେଖବାକେ ପଡୁଛେ। ତ ବୋଲଛନ୍, ସେଥିର ଲାଗି ବୋଲିକରି ଘାଏ ମଝି ମଝିରେ ଭିଡ଼ିଓ ବି ନି ବନେଇ ହେବାର୍। ତ କାଁ କର୍ମା? ଇ ସବୁ ଜିନିଷ୍ ନା ନିଜେ କରବାର୍ ଲାଗି କିଛି ବଡ଼୍ ଜିନିଷ୍ ନାଇଁ ସେ, ବାକି ମାନେ ଦେହ ବି ନିଜର୍ ଭଲ୍ ରହେସି। କିନ୍ତୁ ନା ମୋର୍ ଦିହି ପ୍ରୋବ୍ଲେମ୍‌ର ଲାଗି ଏକା ମୁଇଁ ଲଗେଇଛେଁ। ଜନେ ଜନେ କହେସନ୍ ଯେ ନିକେ କାମ୍ କର୍ ଯେ ପତଲା ହେବୁ ବୋଲିକିରି। ତ ପତଲା ହେଲେ ଯେ କାଣା ଘରର୍ କାମ୍ ଧାମ୍ କରି ହେସି କେଁ? ଯେନ୍ ମାନେ ମୋଟା ଅଛନ୍ ସେମାନେ ଘରର୍ କାମ୍ କରି ନାଇଁ ପାରନ୍ କେଁ କହୁନ୍ ତ? କରିପାରବେ, ସେମାନେ ସବୁ କରିପାରସନ୍। ମୋର୍ କଥା ମୁଇଁ କହୁଛେଁ, ଯେତେବେଲେ ନା ମତେ କରବା ମାନେ ଭିଡ଼୍ ଭାଡ଼୍ ଟାଇମ୍‌ରେ ନା ଏତେ ମୁଇଁ ଜୋସ୍‌ରେ କାମ୍ କରସି ଯେ ନି କର୍ନୁ ମୁଇଁ ଖାନା ପିନା ପାସରି ଦେସି। ଆଉ ଆପଣମାନଙ୍କୁ କହୁଛେଁ, ଯେନ୍ ମାନେ ପତଲା ଅଛନ୍ କିନି, ମାନେ ମୁଇଁ ଯେତେ କାମ୍ କରି ପାରମି କିନି, ଯେନ୍ ମାନେ ପତଲା ଅଛନ୍ ସେମାନେ ହେତେ କାମ୍ କରି ନାଇଁ ପାରନ୍, ମତେ ହେନ୍ତା ଲାଗ୍ସି। ତ କିନ୍ତୁ ମୁଇଁ ମୋର୍ ଟାଇମ୍ ନେଇକରି ମୁଇଁ କରସି, ବାକି ମତେ ହର୍ବର୍ ହର୍ବର୍ କରିଦେ ବେଲେ ମୁଇଁ କରି ନାଇଁ ପାରେ। ମୁଇଁ ମୋର୍ ଟାଇମ୍ ନେମି, ମୋର୍ ଟାଇମ୍‌ରେ ମୁଇଁ କର୍ମି। ଆଉ ମୋର୍ କାମ୍ କଲା ଭିତରେ ନା କିଏ ଗୁନ୍ଦଲେଇ ହେଲେ ମୁଇଁ କରି ଏକା ନାଇଁ ପାରେ, ମୋର୍ ହିଁ ହେନ୍ତା, ମତେ ଯାହା ବୋଲୁନ୍ ଆପଣମାନେ। ତ ଖାଲି ମୁଟା ହେଲେ କାମ୍ କରି ନାଇଁ ପାରନ୍ ବୋଲିକରି ନାଇଁ, ଜନେ ଜନେ ଯେନ୍ ମାନେ ପତଲା ଥିସନ୍ ସେମାନେ ବି ନିସ୍ତେଇ କରି କାମ୍ ନାଇଁ କରନ୍, କିନ୍ତୁ ଯେନ୍ ମାନେ ମୁଟା ଥିସନ୍ ସେମାନଙ୍କର୍ ଯଦି ଥରେ ଜୋସ୍ ଆସିଗଲା କାମ୍ କରବାର୍ ନା, ସେମାନେ ସବୁ କାମ୍ ମାନେ ସାରବେ, ତାର୍ ପରେ ଯାଇକରି ଯାହା କରବାର୍ କଥା। ଏନ୍ତା କି ଦିନେ ଦିନେ ଏନ୍ତା ଦିନ୍ ବି ଯାଏସି ଯେ କି ଯେନ୍ ଦିନ ଏନ୍ତା ଖଟେ ଉଣ୍ଡିବାକେ ବି ଟାଇମ୍ ନାଇଁ ଥାଏ, ହେତେ ଭିଡ଼୍ ବି ପଡ଼୍ସି ଦିନେ ଦିନେ। ତଥାପି ତ ହେତ୍କି ମ୍ୟାନେଜ୍ କରି କରି ମୁଟା ହେଲେ ବି ମୁଇଁ କରିପାରଛେଁ ନା। ଯେନ୍ ମାନେ ମତେ ମୁଟି ମୁଟି ବଲସନ୍, ଯେନ୍ ମାନେ ବି ମତେ ଭୁସ୍କି ବଲସନ୍, ସେମାନଙ୍କର୍ କଥା ମୁଇଁ କହୁଛେଁ। ହେତ୍କି କରି କରି ବି ମୁଇଁ ଗୁଟେ ପତଲା ଲୋକର୍ ଯେତ୍କି କାମ୍ ମୁଇଁ କରି କରି ଦେଖେଇ ପାରମି। ହଁ, ଏତ୍କି ଯେ ମୋର୍ ଅଣ୍ଟା ପ୍ରୋବ୍ଲେମ୍ ବାହାରଲାନ ଇହାଦେ, ମୋର୍ ହାତର୍ ପ୍ରୋବ୍ଲେମ୍ ଟିକେ ଅଛେ, ତ ସେଥିର୍ ଲାଗି ମୁଇଁ କେନ୍ ଜିନିଷ୍ଟେ ଉଚା କରା ରଖା ଟିକେ ନାଇଁ ପାରବାର୍। କର୍ମି, କିନ୍ତୁ ମୋର୍ ଅଣ୍ଟା ପ୍ରୋବ୍ଲେମ୍ ନି ଦୁଖାଲେ ବି ସେଟା ବାହାରି ଯିବା। ଆଉ ନା ଏଭେ ମୁଇଁ ଯେତେବେଲେ ବି ନା ମୁଇଁ ବେଶୀ ଟାଇମ୍ ଠିଆ ଉଠ୍ମି କି, ଇଟା, ହଁ, ବେଶୀ ଟାଇମ୍ ଠିଆ ଉଠ୍ମି ବେଲେ ନା ମୋର୍ ଅଣ୍ଟାରୁ ଗୋଡ଼ ତକ୍ ବହୁତ ପେନ୍ ହଉଛି। ତାର୍ ମାନେ ଏନ୍ତା ପେନ୍ ଯେ ନି କହୁନ୍ ନା, ସେଟା ଯଦି ଥରେ ପେନ୍ ଷ୍ଟାର୍ଟ ହେଇଗଲା କିନି ପୁରା 2 ଦିନ 3 ଦିନ ତକ୍ ସେ ପେନ୍ ମୋର୍ ଯିବାର୍ ନି। ସେଟା କେନ୍ଥର ଲାଗି କାଣା ହଉଛେ, ନ୍ୟୁରୋ ପ୍ରୋବ୍ଲେମ୍ କାଣା ବାହାରଲାନ କି କାଣା ଯେ ମୁଇଁ କହି ନାଇଁ ପାରେ। ବାକି ହେନ୍ତା ବୋଲଛନ୍। ତ ହେଥିର ଲାଗି ମୁଇଁ ଯେନ୍ ସେମାନଙ୍କୁ କହୁଛେଁ, ଯେନ୍ ମାନେ କହେସନ୍ ଯେ ଖାଲି ପତଲା ଲୋକ୍ କାମ୍ କରି ପାରସନ୍, ମୋଟା ଲୋକ୍ କାମ୍ କରି ନାଇଁ ପାରନ୍ ବୋଲିକିରି, ସେଟା ଭୁଲ୍ ଧାରଣା ଏ। ତ ଦେଖୁନ୍, ଆଗରୁ କାଏଁ ମାନେ ଆମର୍ ମା ମାନେ, ମାମା ମାନେ, ଇମାନେ ମାନେ କାଏଁ ମୋଟା ନି ଥେଇ? ପତଲା, ସମସ୍ତେ ପତଲା ଥିଲେ? ନାଇଁ, ମୋଟା ବି ଥିଲେ, କିନ୍ତୁ ସେମାନେ ମୋଟା ଥେଇକରି ବି କାମ୍ କରି ପାରୁଥିଲେ। ହେନ୍ତା ବଏଲେ ବି ନି ହୁଏ ବୁଆ, ଖାଲି ମୋଟା ଲୋକକେ ଖାଲି ଲୋକ୍ ଖାଲି କହି ଜାନସନ୍। ମୋଟା, ଅତ୍ୟଧିକ ମୋଟା ହେଇଗଲେ କହିଦେବେ ବୋଲଛନ୍ ଯେ ମୋଟା ହେଇଗଲୁନ, ମୋଟା ହେଇଗଲୁନ, ଖାଇବାର୍ ପିଇବାର୍ କମ୍ କର୍ ବୋଲିକରି। ଦେଖଲା ବେଲକେ ମୋଟା ଲୋକ୍ ବେଶୀ ଖାଇ ନାଇଁ ପାରନ୍। ମୋର୍ କଥା ମୁଇଁ କହୁଛେଁ, ମୋଟା ମୁଇଁ ଯେନ୍ ଦିନୁ ହେଇଗଲିନ ନା କି ମୋଟା, ମୁଇଁ ହେତ୍କି ଦିନୁ ଖାନା ପିନା ମୋର୍ ପୁରା କମ୍ ହେଇଗଲାନ, ଖାନା ପିନା ଖାଇ ନାଇଁ ହେବାର୍। ଆର୍ ଯେନ୍ ମାନେ ପତଲା ଲୋକ୍ ଥିସନ୍ ନା, ଖା ରେ, ଟିକେ ଖା, ନିଜର୍ ଦିହି ପାଏନ୍ ଲାଗ୍ବା ବୋଲୁଥିସନ୍। ଯେ ଖାଏଲେ ବି ମଲା, ନି ଖାଏଲେ ବି ମଲା, ମୋଟା ହେଲେ ବି ମଲା, ପତଲା ହେଲେ ବି ମଲା, ବେଲେ କାଣା ଲୋକର୍ ଠାନେ? ମହାନ୍ ମସ୍କିଲ୍। ମୋର୍ ମିଷ୍ଟର୍ ତ କହେସନ୍ ହେଥିର୍ ଲାଗି ଦରକାର୍ ନିନ କାହାର୍ କଥା ଶୁନବାର୍, ଗୁଟେ ବୋଲି ଜୀବନ୍ ପାଇଛ, ଅଚିନ୍ତା ଖ, ପିଅ ଆରୁ ରହ। ମରିଗଲେ, ନି ଖାଇ ନି ପିଇ କରି ମରବ ଯାହା, ଖାଇ ପିଇ କରି ମର। ଜୀବନ୍ ଥି ଖାଇଛୁଁ ତ ହେଲେ ବୋଲିକରି କହବ, ଆରୁ ଭୁକେ ମରି ମରି କରି କାଁ ମରବ, ଅଯଥା ଆର୍ ରୋଗ୍ ବେମାର୍ ଗୁଡ଼ାବା ବଲସନ୍। ମୋର୍ ମିଷ୍ଟର୍ କଥା ହେଟା, ମୁଇଁ ଡାଏଟିଂ କରମି ବଏଲେ ବି ନିକେ ମୋର୍ ମିଷ୍ଟର୍ ହେଥିର୍ ଲାଗି ନାଇଁ ବଲସନ୍। ଡାଏଟିଂ ଫାଏଟିଂ କରବାର୍ କିଛି ଦରକାର୍ ନିନ ବଲସନ୍। ଆରୁ ମୋର୍ ସୁଗର୍ ଲେଭେଲ୍ ବି କମି ଯାଏସି, ଡାଏଟିଂ ଫାଏଟିଂ କରିଦେମି ବନେଇ କରି ବେଲେ। ଶୁଖବାର୍ଟା ଶୁଖିଯିମି, ବାକି ମୋର୍ ସୁଗର୍ ଲେଭେଲ୍, BP ସବୁ ଲୋ ହେଇଯାଏସି। ତାପରେ ହେଲା ଇଟା ଇଶାକେ ଟିଉସନ୍ ଛାଡ଼ିକରି ଆଏଲା ବେଲକେ ଇଟା ମୁଇଁ ଟିକେ ବରା ଧରିକରି ପଲେଇ ଆସିଥିଲି ଖାନା ପିନା କରବାର୍ ଲାଗି। ତ ସନ୍ଧ୍ୟା ଟାଇମ୍ରେ ମିଷ୍ଟର୍ ବି ଆଏସନ୍ ବେଲେ ଯାହା ହେଲେ ଟିକେ ସେ ଖାନା ପିନା କରବାକେ ଟାଇମ୍ ଥିଲେ ବଲୁନ୍ ତ, ଟାଇମ୍ ନି ଥିଲେ ତ ସେ ସେନ୍ତା ବି ଚାହା ଟିକେ ବି ନି ପିଅନ୍ ଆର୍ ଫିର୍ ଅଫିସ୍ ପଲାସନ୍ କୋର୍ଟରୁ ଆସ୍ଲା ପରେ। ଆଉ ଇଟା ଦେଖୁନ୍, ଇଟା ଆମର୍ ସେ ଦୁର୍ଗା ମନ୍ଦିର୍, ଆମର୍ ବାଭନପଡ଼ାର ସେ ଛକ୍ର ମହାପ୍ରଭୁ, ଇଟା ଗଣେଶ ମହାପ୍ରଭୁ। ଆଉ ଇଟା ସବୁ ଦର୍ଶନ ଫର୍ଶନ କଲି ବୋଲଛନ୍, ଆଉ ଇଟା ଫେର୍ ଆସ୍ଲି। ଆଉ ଇଟା ରାତି ହେଇଯାଇଥିଲାନ, ଛୁଆମାନଙ୍କୁ ଟିକେ ପଢ଼ାପଢ଼ି କରାଲି, ଆଉ ତାପରେ ଇଟା ରୁଟି କରିଦଉଛେଁ। ଆଜି କରୁଛେଁ ରୁଟି, କାରଣ ମାନେ ଭାତ ଭୁତା ମାନେ ଅଗ୍ଲି ଯାଇଥିଲା, ବହୁତେ ଭାତ ଟିକେ ଅଗ୍ଲି ଯାଇଥିଲା ବେଲେ ସେଥିର୍ ଲାଗି ମୁଇଁ ଇଟା ରୁଟି କରିଦଉଛେଁ, ଆମେ ଖାଏମୁନ। ଇଶା ବି ବୋଇଲା ରୁଟି ଦେଖୁନ୍, ସାଧା, ଏଇଟା ବିଲକୁଲ ତେଲ୍ ତୁଲା କିଛି ନାଇଁ ଦେବାରେ, ଏଇଟା କେନ୍ତା ବଢ଼ିଆ ଫୁଲୁଛେ, ଆପଣମାନେ ଦେଖୁନ୍। ତ ଏନ୍ତା କରି ବନାଲେ ନିକେ ଛଅ କୁଣିଆ କରି ବହୁତ ବଢ଼ିଆ ଫୁଲସି। ଦେଖୁନ୍, ଆପଣମାନେ ଦେଖୁନ୍ କେନ୍ତା ସୁନ୍ଦର ଫୁଲୁଛେ। ବିଲକୁଲ ତେଲ୍ ନି ଦେଇ ବେଲେ ତ ମୁଇଁ ହେନ୍ତା ଚଲବା, କାରଣ ଦେଖୁନ୍, ଯେତେବେଲେ ଏଇଟା ବେଲୁଥିଲି ନା, ଗୋଲ କଲି, ତାରପରେ ମଝିରେ ତେଲ୍ ଟିକେ ଦେଲି, ଆଉ ତାପରେ ଛଅ କୁଣିଆ କରି ଏଇଟା କରି ଏଇଟା କରିଦେଲି, ମୁଡ଼ି ଦେଲି, ଆଉ ତାପରେ ବେଲି ଦେଲି ବୋଲଛନ୍। ତ ଏନ୍ତା କଲେ ନିକେ ରୁଟି ପୁରା ମସ୍ତ ଫୁଲି ଆସି। ମାନେ ଧରୁନ୍ ଗୁରୁବାର ଦିନ ହେଲା, ଉଆଁସ ସଂକ୍ରାନ୍ତି ହେଲା, ଆମେ ତ ନିଆଁରେ ନି ସେକୁନା, ତ ଏନ୍ତା କରି କଲେ ବଢ଼ିଆ ହେସି। ତ ମୁଇଁ ହେନ୍ତା କରି କରସି। ତ ଆଜିର୍ ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟ କରବେ। ଯଦି ଭଲ୍ ଲାଗିଛେ ବେଲେ ଲାଇକ୍ କରବେ, କମେଣ୍ଟ କରବେ, ଆଉ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ରହିଲି, ଜୟ ଜଗନ୍ନାଥ, ଗୁଡ୍ ନାଇଟ୍, ସୁଇଟ୍ ଡ୍ରିମ୍।